Guys, welcome back to our new video. ତ ଇଟା ଏ ଭ୍ଲଗ୍ ପାର୍ଟ 2। ଆପଣମାନେ ଯଦି ଆମର୍ ପାର୍ଟ 1 ନାଇଁ ଦେଖି, ତ ଉପରେ I ବଟନରେ ସଜେଷ୍ଟ କରୁଛେ। ତ ପହଲା ଆମର୍ ଇ ଝରନା ବାଲା ଭ୍ଲଗ୍‌କେ କଣ୍ଟିନ୍ୟୁ କରୁନ୍। ତ ମୁଇଁ ଭିଡିଓର ଏଣ୍ଡରେ ଆମର୍ ଭ୍ଲଗ୍ ପାର୍ଟ 1 ଦେଇଦେମି, ତ ଆପଣମାନେ ଯାଇକରି ଦେଖିପାରବେ। ଗାଡ଼ି ମୁଡ଼ା ବାପା। ମୁଇଁ ଛାଡ଼ିକେ ପଲଉଛ। ମୁଇଁ ବି ବଇମି। ଚାଲ। ତ ଆମେ ପାସ୍କେ ପାସ୍କେ ପହଞ୍ଚିଲୁ। ଇ ରାସ୍ତା ଗୁଟେ ନା ବହୁତ ଲମ୍ବା ଥିସି। କେତେ ବେଲୁ ଆମେ ଆଉଛୁ, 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 ପହଞ୍ଚିବା ନାଇଁ। ଆମର୍ ଫାର୍ଷ୍ଟ ଭ୍ଲଗ୍ ଆମେ କେନ୍ତା କେନ୍ତା କରି ବନେଇଥିଲୁ ଯେ ମତେ ସେଟା ୟାଦ୍ ଆସୁଛେ। କାଁ କରି ହେତେବେଲେ ଟିକେ ଏକ୍ସପିରିଏନ୍ସ ନାଇଁ ଥାଇ। ଏଛେନ୍ ତ ଟିକେ ଟିକେ ଆମେ କହି କୁହା ଜାନଲୁ ନ ଭ୍ଲଗ୍ କେନ୍ତା ବନାସନ୍ କେନ୍ତା ନାଇଁ। ହେତେବେଲେ ନାଇଁ ଜାନୁଥାଇ। ସେଟା ମତେ ସବୁ ୟାଦ୍ ଆସୁଛେ। ଏଛେନ୍ ଟିକେ ଭଲସେ ଦେଖାବାର ଚେଷ୍ଟା କରମି ଆଉ କାଣା। ସବେ ଦେଖୁଥିସନ୍ ନା ୟାର୍, ବେଲେ ହେଥିଲାଗି ଲାଜ୍ ଲାଗ୍ସି। ପହଞ୍ଚି ଗଲୁ ଆମେ, ପହଞ୍ଚି ଗଲୁ। ଇଏ। ଏକ୍ସାଇଟେଡ୍ ଅଛେ ଯିବାର୍ ଲାଗି। ବେଲେ ସକାଲେ ଖଟିଆ ଧର। ମୁଇଁ ତ ଭିଜବାର ଚାହୁଁଛେ, ଯେନ୍ତା ହେଲେ ବି ଭିଜମି। ମତେ ସାଙ୍ଗେ ସାଙ୍ଗେ ଜର୍ ହେଇଯାସି, ମୁଇଁ କେନ୍ତା କରମି? ମତେ ଥଣ୍ଡା ହେଇଛେ, ଲେକିନ୍ ବହୁତ ଦିନର ବାଦ ଆଇଛେ ତ ମୁଇଁ ଭିଜବାର ଚାହୁଁଛେ। ଦେଖିକରି ଆଇବ, ଇନ ହେଲେ କାଦୋ। କାଦୋ, କାଦୋ। ପଡ଼ିଯିବ। ବର୍ଷା ହଉଛେ ନା, ବେଲେ କାଦୋ କାଦୋ ହଉଛେ। ନେକ୍ସଟ ଟାଇମ୍ ଆଇଥିନୁ ବେଲେ ହେନ୍ତା କିଛି ନାଇଁ ଥାଇ। ବର୍ଷେ ହେଇଗଲା ନା ଆସବାର ନା। ହଁ, ଲେକିନ୍ ଏଛିନ୍ ଯେତେ ଜୋରରେ ପାନି ଆସୁଛେ, ସେତେବେଲେ ନାଇଁ ଆସୁଛେ। ହଁ। ଆରେ ବାଃ। ଇଆଡ଼େ ପାନି ଯାଉଛେ, ନାଲା ଅଛେ। ଚାଲ। ମତେ ତ ଇଚ୍ଛା ଲାଗୁଛେ ଭିଜବାର ଲାଗି, ଲେକିନ୍ ଭିଜଲେ ତ ଜର୍ ହେଇଯିବା ମତେ, ଆର୍ ମତେ ଫେର୍ ଗାଲି ଦେବେ। ପାନିର ଆବାଜ ଶୁନି ପାରୁଥିବେ, କେତେ ଜୋର ସେ ଆସୁଛେ। ଏ, ଭିଜ ନାଇଁ। ଚପଲ କାଁ କଲୁ? ବାବା, କେତେ ସୁନ୍ଦର ଦେଖ। Hello, hello. ବାଃ, ବାବା ବି ଆସିଗଲେ। ଦେଖ, ଆମେ କେତେ ଉପରେ ଆସିଗଲୁ ନା, ଆଉ ବାକି ଅଛେ, ହାଡ଼କେ ବି ଯିବାର ଅଛେ। ହଁ, ନାଇଁ, ସେ ଉପରେ ବି ଯିମା। ଯିମା, ଯିମା। ଚପଲ ଖୁଲିଦେମା। ନାଟକ ଦେଖ କେନ୍ତା କରୁଛନ୍। କେତେ ପାନି। ମୁଇଁ କେନ୍ତା କରମି? ହାଁ? ଏଇ, ସ୍ଲିପ୍ ହଉଛେ ଦେଖିକରି। ପୁରା ପାନି। ମୋବାଇଲ ସୁଟିଂ କରୁଛେ ଖାଲି। ଏ ମା, ଏନ୍ତା ହାତ ଫੈଲା, ଠିଆ ହୋ, ହାତ ଫੈଲେଇ କରି। ଉଠ ରେ ବିନ୍ଦୁ, ଉଠ। ଏ ରାହୁଲ। ଆଚ୍ଛା, ହାତ ବନ୍ଦ କର। ଏନ୍ତା କର ମୋରକେ। ଏନ୍ତା କର ମୋରକେ, ବିଲୁ। ହଁ। କରମି? ହାଏ, ହାଏ କର। ଏ ଦାଦା, ହାଏ କର। ମୋବାଇଲ ବିଜି। ମୁଇଁ ତ ପୁରା ଭିଜି ଗଲି ନା। ଏ ଉପରକେ ଆଉ କିଏ ଯିବା ବୋ, ଏତେ ଉପରକେ, ପୁରା ଉପରେ ପାନି ଆଉଛେ। ହଁ। ପୁରା ତଲ୍, ପୁରା ତଲ୍, ପୁରା ତଲ୍ ଅଛେ, ବହୁତ ତଲ୍ ଅଛେ। ପୁରା ଉପରକେ ଯାଉଛେ। ମୁଇଁ ନାଇଁ ଯାଏ ତ ଉପର। ଭିଜି ଗଲି ମୁଇଁ। ପୁରା ଲକ୍ କର। ଆସ, ଆସ। ୱାଓ, ଇଟା ଲାଷ୍ଟ ଏ, ଇଟାର ଉପରେ ଆଉ ନାଇଁ ଚଢ଼ିବେ। ହଁ, ଯେ ଚଢ଼ି ପାରବା ତ ପାରବା, ଆମେ ନାଇଁ ପାରବୁ। ଦେଖ। ଧୀରେ ଧୀରେ। ହଁ, ଠିକ୍ ଅଛେ, ଠିକ୍ ଅଛେ, ଚାଲ। କେନ୍ତା କରବୁ ପାଖକେ? ପଡ଼ବୁ, ପଡ଼ବୁ ଦେଖ। ପଡ଼ବୁ, ପଡ଼ବୁ ଦେଖ। ହେଲା? ଭିଡିଓ ଅନ୍ ଅଛେ, ହେଲା, ଅନ୍ ଅଛେ। ତ ଆମେ ବାହାରୁଛୁ। ଚାଲ, କାଁ ହେଲା? କିଏ ଫୋନ୍ କରିଥିଲା? ରେଶମା। ଚାଲ। ତ ଆମେ ରିଟର୍ନ ଯାଉଛୁ ନ। ବହୁତ ଗାଧେଇ ଦେନୁ ନ। ପଡ଼ି ଯାଇଥିଲି ନ। ଏ ମା। ପଡ଼ି ଯାଇଥିଲି ନ ମୁଇଁ, ଦେଖବାର୍ ନି କେଁ? ଦେଖ, ଏଟା କେନ ଗାଢ଼ା ଅଛେ। ଗାଢ଼ା ଅଛେ ନା, ଉତରିମି କେନ? ଆମେ ରିଟର୍ନ ଯାଉଛୁ ନ ବୁଆ, ବହୁତ ଭିଜି ଗଲୁ ନା। କାଣା ହେବା ଯେ ସକାଲେ କିଏ ଜାନେ। ଜର୍ ଜୁରା ହେଇଯିବା ରାତି ଲାଗୁଛେ। ଛି, ଛି। ପୁରା ଭାତ ଭୁତା ପକେଇ ଦେଇଛନ୍। ଚପଲ ମୋର ହାତେ ଧରମି। ମଜା ଲାଗଲା ନା? ବହୁତ ମଜା ଲାଗଲା। ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଆସୁନ୍। ଏବେ ପାନି ଆଉଛେ ବେଲେ ଆସୁନ୍ ଆଉ ଏନ୍ଜୟ କରି କରି ଯାଉନ୍ ବୁଲିକିନା, ହେଲା? ବୁଲିକିନା ଯିବେ, ବହୁତ ବଢ଼ିଆ ଲାଗବା। ତ ମୁଇଁ ଏବେ ରଖୁଛେଁ, ଉତରି ନାଇଁ ପାରେ ମୋବାଇଲ ଧରିକିନା, ସ୍ଲିପ୍ ହଉଛେ। ସୁନ୍ଦର ଦିଖୁଛେ। ଥଣ୍ଡା ଲାଗୁଛେ? ନାଇଁ, ବୁଡି ହେଇଗଲି ଗାଧି କରି। ଓହୋ, ଏట్లେ ବାଡ଼ି ନେ ଧରିଛେ, ଛତା ହେ ଯେ? ବାଡ଼ି ହେ ବୋ। ଓ, ବାଡ଼ି ହେ କା? ମତେ ଛତା, ବୁଢ଼ାପାର ଛତା ଏନ୍ତା ଦିଖୁଛେ। ଏ ଦେ, ବୁଢ଼ାପାର ବାଡ଼ି। ବୁଢ଼ାପା କହୁଛି, ବୁଢ଼ୀ ମା କାଣା କହୁଛି? बुढ़ापा का बाड़ी ना। ହଁ, ଛତା ଧରି କରି ଯାଏସନ୍। ପୁରା ଇଟା ଟିକେ ଟିକେ ଦିଶୁଛେ। ୱାଓ, କେତେ ସୁନ୍ଦର ଦିଶୁଛେ। ଛୋଟ ଛୋଟଟା। ବହୁତଟେ ଅଛନ୍, ଦିଶବାର୍ ନାଇଁ ଛୋଟ ଛୋଟ। ଏ କ୍ୟାମେରାରେ ଜନା ନାଇଁ ପଡ଼ବାର୍, ହେଲେ ବି ତ ଦିଶୁଛେ। ଦେଖବା ନି କେତେ ଦେଖ। ୱାଓ, କେତେ ସାରା ବଟରଫ୍ଲାଏ, ଛୋଟ ଛୋଟଟା। ଦେଖ, ଭିଜି ଯାଇଛନ୍ ମାତେ। ଭିଜିଛୁ ତ, ଭିଡିଓ ତ। ହଁ। ଆଉ କେନ୍ତା, ତମକେ ତ ଟିକେ ଜ୍ୟାଦା ଡେଞ୍ଜର। କେନ୍ତା ହେବା? ଘରକେ ପହଞ୍ଚିଲେ ଜନା ପଡ଼ବା। ଜନା ପଡ଼ବା। ମୁଇଁ ତ ମାନେ ଲେଟ୍ ହେଇଯାଉଥିଲା ନା ଆମର ବାହାରିବାରଟା ବେଲେ, ହେ ଚକ୍କରରେ ମୁଇଁ ଖାଇ ବି ନାଇଁ, ମୁଇଁ ବୁଲବା ଲାଗି ଏତେ ଏକ୍ସାଇଟେଡ୍ ଯେ ମୁଇଁ ପଲେଇ ଆସିଛେଁ। ମତେ ଖାଲି ହେ ଭ୍ୟୁକେ ଦେଖୁତା ଏନ୍ତା ଲାଗୁଛେ, କେତେ ସୁନ୍ଦର ଦିଖୁଛେ ରାଇଟ୍ ଆଡ଼େ ସେଟା। ତ ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ବତାବେ। ଆମେ ବହୁତ କିଛି କ୍ୟାପଚର କରବାର କୋଶିଶ କଲୁ। ଭିଡିଓ ତ ଲମ୍ବା ହେଇଯିବା, ଲେକିନ୍ ମେହନତ କରିଛୁ। ବହୁତ ମେହନତ କରିଛୁ। ପଡ଼ି ପୁଡ଼ା ବି ଗଲୁ। ଭିଜିଛୁ ବି, ଆର୍ ମୁଇଁ ତ କେତେ ଥର ପଡ଼ିଛେ ବେଲେ ଆମକେ ଜର ଜୁରା ଧରି ପାରେ ଲେକିନ୍ ଲାଗୁଛେ। କମେଣ୍ଟ କରବାର ନାଇଁ ଭୁଲବେ। ଓକେ, ଆମର ଭିଡିଓକେ ଲାଇକ୍ କରବେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରବେ, ଲାଲ ବଟନଟା ଅଛେ, କ୍ଲିକ୍ କରିଦେବେ। କ୍ଲିକ୍ କରିଦେବେ। ମିଲମା ନେକ୍ସଟ ଭିଡିଓରେ।